ଜୁହାର, ମୁଇଁ ବ୍ରହ୍ମାଣୀ ଆପଣମାନକୁ ବହୁତ ବହୁତ ସ୍ୱାଗତ କରୁଛେ ମୋର ବ୍ଲଗିଂ ଆଉ କୁକିଂ ଚ୍ୟାନେଲ ମିନି କିଚେନରେ। ଆପଣମାନେ ବହୁତ ସୁସ୍ଥ ଥିବେ, ମୋର ଆଶା। ମା ସମଲେଇ ଆପଣମାନଙ୍କୁ ନିଶ୍ଚୟ କୁଶଳରେ ରଖିଥିବେ। ମୁଇଁ ବି ଆପଣମାନଙ୍କର ସ୍ନେହ, ଭଲ ପାଇବା ଆଉ ମାର କୃପାରୁ ବହୁତ ବହୁତ ଭଲରେ ଅଛେ। ତ ଆଜି ମୁଇଁ ଫେର୍ ଆପଣମାନଙ୍କ ନିକେ ବହୁତ ଗୁଟେ ଇଣ୍ଟରେଷ୍ଟିଂ ଡିଶ୍ ନେଇକରି ଆସିଛେ। ଆପଣମାନଙ୍କୁ ଡେଫିନେଟଲି ଭଲ ଲାଗବା, ମୋର ଆଶା ଅଛେ। କିଚେନ୍ ନିକେ ଯିମା, ମୋର ମିନି ବର୍ତନ, ମୋର କୁନୁ କୁନୁ ବାସନରେ ମୁଇଁ ସେଟା ଆପଣମାନଙ୍କୁ କରିକିରି ଦେଖାମି। ତ ଆସିଲେ ଫେର୍ କଥାବାର୍ତ୍ତା ଲାଗମା। ପହିଲା କିଚେନ୍ ନିକେ ଯାଉଁ, ଫଟାଫଟ ଆମର ରେସିପିଟା ବନେଇକିରି ପଲେଇ ଆସମା। ତ ଫେର୍ ଆସୁନ୍। ଦେଖୁନ୍, ମୁଇଁ ଆପଣମାନଙ୍କୁ ମୋର୍ ମିନି କିଚେନ୍ ସେଟ୍ ନିକେ ଆନି ଆସିଛେଁ। ଆଉ ଆଜି ପନସ୍ ଆଉ ଆମ୍ବର ବରା ବନାମି, ଏକଦମ୍ ଡିଫରେଣ୍ଟ ସ୍ୱାଦ୍ ଆଏସି ଇଟା। ଆଉ କେତେ କ୍ୟୁଟ୍ ଲାଗୁଛେ ଦେଖୁନ୍, ତାର୍ ପ୍ରୋସେସ୍ ଏଛେନ୍ ବତାମି। ତ ବର୍ଷା ଦିନ ତ ହେଥିଲାଗି ମୁଇଁ ସବୁକେ ପହିଲା ଢାପି ଦଉଛେଁ ଦେଖୁନ୍। ଆଉ ଇନ ମୁଇଁ ଅରୁଆ ଚାଉଲ୍ ବତରେଇ ଦେଇଥିଲି 4 ଘଣ୍ଟା ଖଣ୍ଡେ, ଆଉ ସେଟାକେ ଛାନି ଦେଇଛେଁ, ଆଉ କପଡ଼ାଟାକେ ପୁରା ଡ୍ରାଏ କରିଦେଇଛେଁ, ତାର୍ ଚୁନା ପିସ୍ମା। ତ ପହିଲା ଘନାକ ମୁଇଁ ଦେଖୁନ୍ ଦେଇଦେଲିନ। ଆଉ ସେଟା ପିସି ଦେମା ଏକଦମ୍ ସୁଖା କରି। ତ ପହିଲା ଘନାକ ମୋର୍ ପିସି ହେଇଗଲା ଦେଖୁନ୍, ତାପରେ ଆଉ ଥରେ କର୍ମା। ଆଉ ଇଟା ସବୁବେଲେ ମନେ ରଖିଥିବେ ଯେ ଚାଉଲଟା ପୁରା ସୁଖା ଥିବାର କଥା, ଆଉ କଞ୍ଚା ଥିବା ଯଦି ମନେକର ଉଦା ଉଦା ଥିବା ବେଲେ ଢିଣା ଢିଣା ହେଇଯାଏସି ଗ୍ରାଇଣ୍ଡ କର୍ମା ବେଲେ। ତ ପୁରା ସୁଖା ଚାଉଲ ଇଥିର୍ଲାଗି ଦରକାର। ତ 2 ନମ୍ବର ଥର ବି ମୁଇଁ ପିସି ସାରିଦେଲି। ତାପରେ ଆମର୍ ପନସ୍ ବାହାର କରାମା। ପନସ୍ ବରା ଲାଗି ଆମକୁ ପାଚଲା ପନସ୍ ଦରକାର, ତ ମୁଇଁ ଦେଖୁନ୍ ଇନ କାଢ଼ିକିରି ରଖିଛେଁ ପନସ୍କେ। ତ ତାର୍ ମଞ୍ଜିକେ ଅଲଗାମା ଆଉ ଉପରେ ଯେନ୍ ଗୁଦାଲ ବାଗି ଥିସି ସେଟାକେ ଗ୍ରାଇଣ୍ଡ କରିକିରି ବନାମା ଆମର୍ ବରା। ତ ପହିଲା ଘନାକ ଦେଖୁନ୍ ମୁଇଁ ପିସିଦେଲି ବାହାର କରି କରି ସେନ୍ତା। ଆଉ ଥରେ ପିସ୍ମା, ଆଉ ଏକଦମ୍ ଟିକେ ଥି ମୋର୍ ଜାରି ହେଇଯାଏସି, ଦେଖିପାରୁଥିବେ ମୋର୍ କ୍ୟୁଟ୍ ଗ୍ରାଇଣ୍ଡର ଜାର୍ରେ। ତ 2 ନମ୍ବର ଘନା ବି ମୁଇଁ ପିସିଦେଲି ଆଉ ଏଟା ଢାପିକିରି ରଖିଦେଲି। ତାପରେ ଦେଖୁନ୍ ଇନ ଆମ୍ ଖଣ୍ଡେ ପାଚଲାଟେ ନେଇଛେଁ, ଏକଦମ୍ ପାଚଲା ପୁରା ମିଠା ଆମ୍, ଆଉ ସେଟାକେ ବି ଗ୍ରାଇଣ୍ଡ କର୍ମା, ତାର୍ ବି ବରା ବନାମା। ଆଉ ଆମ୍ର ତ ଆମେ ବହୁତ ପ୍ରକାର ଭେରାଇଟି କରିକିରି ଖାଏସୁଁ। ନର୍ମାଲି ଆମ୍ର କେତେ ପ୍ରକାରର ଖାଏସୁଁ, କିନ୍ତୁ ବରା ଥରେ କରିକରି ଖାଇବେ, ବହୁତ ବହୁତ ସ୍ୱାଦିଷ୍ଟ ଲାଗ୍ସି। ତ ସେଟା ବି ମୁଇଁ ପିସିଦେଲିନ ଥରେ, ଆଉ ତାର୍ ଆମ୍ର ବି ଦୁଇଥର ମୋର୍ ପିସି ହେଇଗଲା ପ୍ରାୟ। ଆଉ ଦେଖୁନ୍ ସେଥିରେ ଚୁନା ମିଶାମା, ଆଉ ଯେତ୍କି ପେଷ୍ଟ ଆମର୍ ବନେଇଥିମା ହେତ୍କି ହିଁ ଚୁନା ଲାଗ୍ସି। ଆଉ ଆମେ ଯଦି ପିଠଉ ଥି କର୍ମା, ଦେଖୁନ୍ ଇନ ମୁଇଁ ଗୁଡ଼୍ ବି ଦେଇଛେଁ, ଆଉ ଯେତ୍କି ଆମେ ଆମର୍ ପେଷ୍ଟ ବନେଇଥିମା ତାନୁ ଅଧା ଗୁଡ଼୍ ଲାଗ୍ସି। ତାର୍ ବାହାରେ ଇନ ନୁନ୍ ଟିକେ ଦେମା, ଆଉ ନୁନ୍ ଦେଲା ଉତାରୁ ସୁଢ଼ା ଟିକେ ବି ଦେମା। ସୁଢ଼ା ଟିକେ ଦେଲେ କାଣା କି ସଫ୍ଟ ହେସି ଆଉ ବଢ଼ିଆ ଫୁଲି ଫୁଲିକିରି ହେସି ବରା ମାନେ। ତାପରେ ଇନ ଇଲାଇଚି ଆପଣମାନେ ପାଉଡର କରିକିରି ଦେବେ ବେଲେ ବି ହେବା, ମୁଇଁ ହାତେ କ୍ରସ୍ କରିକରି ଦେଇ ଦେଇଛେଁ ପ୍ରାୟ। ଇଲାଇଚି ପାଉଡର କରିକରି ମୁଇଁ ନାଇଁ ଆନିଥାଇ, ତ ହାତେ କରିକରି ଦେଇଦେଲି। ତ ଇନ ନଡ଼ିଆ କୁରା ଟିକେ ବି ଦେଲି। ଦେଖୁନ୍, ଇଟା ଅପସନାଲ୍ ଏ, ଆପଣମାନେ ଚାହିଁଲେ ଦେବେ, ନାହେଲେ ନାଇଁ। ଆଉ ଇଟା ମାନେ ଶୁଖା ଚୁନାରେ କଲେ ବଢ଼ିଆ ହେସି, ପିଠଉରେ କଲେ ବି ହେସି, କିନ୍ତୁ ସେଟା ଟିକେ ପାନି ହେଇଯାଏସି। ଆଉ ତାପରେ ଦେଖୁନ୍, ମୁଇଁ ପନସ୍ ଯେନ୍ ପିସିଥିଲି ହେଟା ବାହାର କରାଲି। ଆଉ ତାପରେ ସେଇ ଚୁନା ଦେମା, ଏକା ପ୍ରୋସେସ୍, ଆମ୍ ଆଉ ପନସ୍ର ପୁରା ଏକା ଏ। ସେଇ ଚୁନା ଦେମା, ଚୁନା ବି ହେଇ ହେତ୍କି ଲାଗ୍ସି। ନଡ଼ିଆ କୁରା ଟିକେ ଦେଖୁନ୍ ଦେଲି। ଆଉ ତାପରେ ସେ ଯେନ୍ ଇଲାଇଚିକେ ମୁଇଁ ହାତେ କ୍ରସ୍ କରିକି ରଖିଥିଲି, ହେଟା ବି ଦେଇଦେଲି। ତାପରେ ନୁନ୍ ଟିକେ ଦେମା, ସୁଢ଼ା ଟିକେ ଦେମା, ଆଉ ବଢ଼ିଆ ସେ ଆମେ ଏଟାକେ ଫେଣ୍ଟି ଦେମା। ଆଉ ଗୁଡ଼୍ ଟିକେ ବି ଦେମା ଏଥିରେ। ଆଉ ଇଟା ମାନେ ମିଠା ଥିସି, ଆମ୍ ବି ପନସ୍ ବି, ତ ଦେଖିକିରି ଦେବେ ଆପଣ କେତେ ଦଉଛନ୍ ଯେ, କମ୍ ବେଶୀ କେନ୍ଟା ଆମ୍ ଖଟା ବି ଥିସି, ମିଠା ଥିସି, ତ ହେ ଅନୁସାରେ ଦେବେ, ନାହେଲେ ପ୍ରାୟ ଅଧା ହିଁ ଲାଗ୍ସି ଇଟା। ଯେତ୍କି ପେଷ୍ଟ କରିଥିମା ତାର୍ ଅଧା ଗୁଡ଼ ଦେମା। ଆଉ ଚିନି ଅପେକ୍ଷା ଗୁଡ଼ର ସ୍ୱାଦଟା ବହୁତ ବଢ଼ିଆ, ହେଥିଲାଗି ମୁଇଁ ଗୁଡ଼୍ ଏଥିରେ ୟୁଜ୍ କରିଛେଁ। ଆଉ ଏଇଟା ବଢ଼ିଆ ଢାପିକିରି ମୁଇଁ ଏଛେନ୍ ରଖିଦେଲି ଦେଖୁନ୍। ଆଉ ମୋର୍ କ୍ୟୁଟ୍ ଚୁଲି ଜଲେଇଦେଲି ଆଉ କଢ଼େଇଟା ବସେଇଦେଲି। ଆଉ ସେଥିରେ ମୁଇଁ ଏଛେନ୍କା ରିଫାଇନ୍ ତେଲ୍ ଦେଇଦେମି ଆଉ ତାକେ ଗରମ ହେବାକେ ଛାଡ଼ିଦେମି। ଆଉ ହେ ଭିତରେ ମୋର୍ 10 ମିନିଟ୍ ହେଇଯିବା। ଆଉ ମୁଇଁ ଯେନ୍ ପେଷ୍ଟ ବନେଇକି ରଖିଛେଁ ଚୁନା ସାନିକରି, ସେଟା ବି ବଢ଼ିଆ ରେଡ଼ି ହେଇଯାଇଥିବାନ। ଆମେ ସୁଡ଼ା ଫୁଡ଼ା ଦେଇ ଦେଇଥିଲା, 10 ମିନିଟ୍ରେ ସେଟା ଫୁଲି ଯାଇଥିସି। ଦେଖୁନ୍, ପହେଲା ପନସ୍ ବରା ଛାନ୍ମା, ତାପରେ ଆମ୍ବର ଛାନ୍ମା। ତ ମୋର୍ ମିନି ହଟକେସ୍ଟା ଆନ୍ଲି, ସେନ ଆମେ ପନସ୍ ବରାକେ ଛାନିକିରି ରଖ୍ମା। ଆଉ ଦେଖୁନ୍, ମୁଇଁ ହାତେ ପାଏନ୍ ହାତ୍ ହେଇକିରି ସେଟା ଦେମି ବୋଲି ପାନି ଟିକେ ରଖିଛେଁ, ଆଉ ଟିକେ ଭଲସେ ଫେଣ୍ଟି ଦଉଛେଁ। ଛାନବାର୍ ଆଗରୁ ଏନ୍ତା ଟିକେ ଫେଣ୍ଟି ଦେମା ବେଲେ ଉଶ୍ୱାସ୍ ହେଇଯାଏସି ଆଉ ବଢ଼ିଆ ଫୁଲି ଫୁଲିକିରି ବରା ମାନେ ହେସି। ତ ଦେଖୁନ୍, ମୋର୍ ପହେଲା ଘନାକ ମୁଇଁ ଏଛେନ୍ ଦେମି, ତେଲ୍ଟା ବି ବଢ଼ିଆ ତପିଗଲାନ। ଲୋ ମିଡ଼ିୟମ୍ ଫ୍ଲେମ୍ରେ ଏଇଟା ତପୁଥିଲା। ଆଉ ମୋର୍ ମିନି ବରା ମାନେ ଏକଦମ୍ ଛୋଟ୍ ଛୋଟ୍, ଦେଖୁନ୍ କେତେ କ୍ୟୁଟ୍। ବଡ଼୍ କାବୁଲି ଚନାନୁ ବି ସାନ୍ ହେବା ମୋର୍ ବରା ମାନେ। ଆଉ କେତେ ସୁନ୍ଦର ଦେଖୁନ୍, ମୁଇଁ ଛାଡ଼ି ଦଉଛେଁ। ଆଉ ପହେଲା ଘନାକ ମୋର୍ ତେଲ୍ଟା ବଢ଼ିଆ ଠିକ୍ ବତର୍ ଗରମ୍ ଥିଲା, ତ ହେଇଗଲା ଦେଖୁନ୍। ଆଉ ମୁଇଁ ସେଟା ଛାଡ଼ିଦେଲି। ଯେନ୍କା ଇଟା ଆମେ ଯେତେବେଲେ ଇଟା ପୁରା ଏକଦମ୍ ଡିପ୍ ରେଡ୍ ଟାଇପ୍ର ହେଇଯିବା, ଡିପ୍ ବ୍ରାଉନ୍ ହେଇଯିବା, ଲାଲିଆ ଲାଲିଆ ହେଇଯିବା ବେଲେ ଆମେ ଉତରାମା। ତ ପହେଲା ଘନାକ ଉତରେଇକିରି ସେକେଣ୍ଡ ଘନାଟା ବି ମୁଇଁ ଦେଇଦେଲି। ଆଉ ଇଟା ପୁରା କରେଇ ଭରିକିରି ଦେବେ, କିଛି ନାଇଁ ହୁଏ, ଲଟକେ ନାଇଁ। ତ ସେକେଣ୍ଡ ଘନାଟା ବି ଦେଖୁନ୍, ଛାନିଦେଲି, ଏକଦମ୍ କ୍ୟୁଟ୍ ହେଇଛେ। ତାପରେ ଆମେ ଆମର୍ ଆମରଟା କର୍ମା। ତ ଆମର ସେହି ପ୍ରୋସେସ୍ ମୁଇଁ ଆପଣମାନଙ୍କୁ ଯେନ୍ତା କହିଥିଲି, ପୁରା ଦେଖବାର୍କେ ବି ଯେନ୍ତା ଆଉ ଏକା ପ୍ରୋସେସ୍ରେ ବି ହେସି, କିନ୍ତୁ ସ୍ୱାଦଟା ଅଲଗା ଲାଗ୍ସି। ଆମେ ତ ଆମର ବହୁତ ଭେରାଇଟି ତାର୍ ଆଇଟମ୍ ମାନେ ବନେଇକରି ଖାଇସୁଁ, ରେସିପି ବନାସୁଁ। ମୁଇଁ ବି ଦେଖେଇଛେଁ ବହୁତ ଗୁଡ଼ାଏ ପାଚଲା ଆମର, କଞ୍ଚା ଆମର। ତ ଇ ହିସାବରେ ଥରେ ପାଚଲା ଆମର ବରା ବନାବେ, ଦେଖିବେ ବହୁତ ବଢ଼ିଆ ଲାଗ୍ସି। ତ ସେକେଣ୍ଡ ନମ୍ବର ଘନାଟା ବି ମୁଇଁ ସେଇ ଅନୁସାରେ ଛାନି ଦଉଛେଁ। ସେଇ ଏନ୍ତା ଡିପ୍ ବ୍ରାଉନ୍ ହେଲେ ଆମେ ଉତରେଇ ଆନମା। ବେଶୀ ଟାଇମ୍ ନାଇଁ ଲାଗେ, ଏକଦମ୍ ଘାଇକେ ହେଇଯାଏସି ଇଟା। ତ ଆପଣମାନେ ଥରେ ନିଶ୍ଚୟ ବନାବେ, ନାଇଁ ବନେଇଥିବେ ବେଲେ। ତ ଦେଖୁନ୍ କେତେ ସୁନ୍ଦର ଲାଗୁଛେ ମୋର୍ ସାନ୍ ସାନ୍ ବରା, କ୍ୟୁଟ୍ ମିନି ବରା ମାନେ। ତ ଏଛେନକା ତ ପୁରା କମ୍ପ୍ଲିଟ୍ ହେଇଗଲାନ, ଆପଣମାନଙ୍କୁ ଖାଲି ସେଟା ସଜେଇକିରି ଦେଖାମି। ଆଉ ଆପଣମାନେ ଜାନିପାରବେ ବୋଲି ଆମ୍ ଗିନାରେ ଆମ୍ ଆଉ ପନସ୍ ଗିନାରେ ପନସ୍ ପ୍ଲେଟ୍ ମାନକେ ଦେଇ ଦେଇଛେଁ। ଆଉ ଦେଖୁନ୍, ସଜେଇ ଦଉଛେଁ ଆଉ ଆପଣମାନଙ୍କୁ ଦେଖାମି କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଦେଖଲେ କି ମାନେ ଖାଇତି ଲେଖେ ଲାଗ୍ବା ଆଉ ବହୁତ ସ୍ୱାଦିଷ୍ଟ ବି ହେଇଥିଲା, ଏକଦମ୍ ବଢ଼ିଆ ଲାଗୁଥିଲା। ଆପଣମାନେ ଥରେ ନିଶ୍ଚୟ ବନାବେ ଆଉ କେନ୍ତା ହେଇଥିଲା ଯେ ମତେ କହେବେ। ଆଉ ଏଇଟା ଆମର ପଶ୍ଚିମ ଓଡ଼ିଶାର ଏକଦମ୍ ଗୁଟେ ଫେମସ୍ ଡିଶ୍ ଏ, ଏଇଟା ଘରେ ଘରେ ବନସି, ସିଜନରେ ହିଁ ଏକା ବନସି। ଦେଖିଲେ, ଆମେ ଫଟାଫଟ କିଚେନ୍ରୁ ପଲେଇ ଆସଲା, କେତେ ଜଲ୍ଦି ଆମର ରେସିପିଟା ବନିଗଲା ଆଉ କେତେ କ୍ୟୁଟ୍ ଲାଗୁଥିଲା ଆଉ ବହୁତ ବହୁତ ଟେଷ୍ଟି ଥିଲା। ଦେଖବାର୍କେ ଯେତେ ସୁନ୍ଦର ଲାଗୁଥିଲା ବି ହେତେ ବଢ଼ିଆ। ତ ଏଇଟା ଆପଣମାନେ ଥରେ ନିଶ୍ଚୟ ବନାବେ। ଆଉ ମୁଇଁ ଆଗରୁ ଯେନ୍ତା କହୁଥିଲି, ସିଜନ୍ ସରିଗଲେ ଏଇଟା ଆଉ ନାଇଁ ମିଲେ, ତ ସିଜନ୍ ଭିତରେ ହିଁ ଆପଣମାନଙ୍କୁ ବନାବାକେ ପଡ଼ବା। ଆଉ ଆପଣମାନଙ୍କର ଏକ୍ସପିରିଏନ୍ସ ମୋର୍ ସାଙ୍ଗେ ସେୟାର କରବେ କେନ୍ତା ବନିଥିଲା ଯେ। ବନଉ ତ ଥିବେ କେତେ ଲୋକ୍, ଯଦି କେହି ନାଇଁ ବନଉଥିବେ, ଥରେ ନିଶ୍ଚୟ ବନାବେ ଆଉ ଖାଇବେ, ଦେଖିବେ ମୁଇଁ ଯେନ୍ଟା କହୁଛେଁ ସେଟା ଆଏ କି ନୁହେଁ, ହେତ୍କି ସ୍ୱାଦିଷ୍ଟ ଆଏ କି ନୁହେଁ ଯେ। ଆଉ ଯଦି ମୋର୍ ଇ ଭିଡ଼ିଓଟା ଭଲ୍ ଲାଗଲା, ନିଶ୍ଚୟ ଲାଇକ୍ କରବେ ଆଉ କମେଣ୍ଟ ଦେବାର୍କେ ବିଲକୁଲ ବି ନାଇଁ ଭୁଲବେ। ଆପଣମାନଙ୍କର କମେଣ୍ଟରେ ହିଁ ଆମେ ଆଗକେ ଯାଏସୁଁ, ବାର ବାର କହେସି। ଆଉ ଇତାର ଆଗର ଭିଡ଼ିଓରେ ମତେ ବହୁତ ସାରା କମେଣ୍ଟ ମିଲିଥିଲା କି ମୁଇଁ କେନ୍ଟା କଲେ ଭଲ୍ ହେବା, କେନ୍ଟା ନାଇଁ କଲେ ଭଲ୍ ହେବା। ତ ମୁଇଁ ବହୁତ ମାନେ ଆଦରର ସହିତ ସେଟା ଗ୍ରହଣ କରୁଛେଁ ଆଉ ମୁଇଁ ନିଶ୍ଚୟ ସେଟା ରେକ୍ଟିଫାଏ କରମି। ଯେନ୍ଟା ମତେ କୁହାହେଇଛେ ମୁଇଁ ସେଟା ନିଶ୍ଚୟ ସୁଧରାବାର୍ ଲାଗି ଚେଷ୍ଟା କରମି, ଆଉ ଏଡ୍ ଯେନ୍ଟା କରବାର୍ ଲାଗି କୁହାହେଇଛେ ମୁଇଁ ସେଟା ନିଶ୍ଚୟ ଏଡ୍ କରମି। ବହୁତ ବହୁତ ଧନ୍ୟବାଦ ଯେନ୍ମାନେ ମତେ କମେଣ୍ଟ ଦେଇଛନ୍, ମତେ ବତେଇଛନ୍ କି ଏନ୍ତା କରବାର୍ କଥା। ଆଉ ଇନ ଗୁଟେ କଥା କହେମି, ଯଦି କେହି ନୂଆ ଭିଉଅର୍ସ ମୋର୍ ସାଙ୍ଗେ ଜୁଡ଼ିଛନ୍, ମୋର୍ ଭିଡ଼ିଓ ଭଲ୍ ଲାଗୁଛେ କିନ୍ତୁ ସବସ୍କ୍ରାଇବ୍ ନୁହେଁ କରନ୍ ଆପଣମାନେ, ତ ପ୍ଲିଜ୍ ସବସ୍କ୍ରାଇବ୍ କରିକିରି ମତେ ସପୋର୍ଟ ଦଉନ୍। ଇତାର ଆଗରୁ ମୁଇଁ ବହୁତ ଗୁଡ଼େ ରେସିପି ମୋର୍ ଚ୍ୟାନେଲ୍ରେ ଅପଲୋଡ୍ କରିସାରିଛେଁ, ଥରେ ଭିଜିଟ୍ କରୁନ୍ ଟିକେ ଟାଇମ୍ କାଢ଼ି କରି, ଆଉ ମୋର୍ ଚେଷ୍ଟା କେନ୍ତା ହେଇଛେ ମତେ ବତାବେ। ତ ଇନ ଫେର୍ ରହେମା, ଆଉ ବେଶୀ ଲମ୍ବା ନାଇଁ କରୁ ଭିଡ଼ିଓଟା। ଫେର୍ ଗୁଟେ ନୂଆ ଦିନେ ନୂଆ ରେସିପି ନୂଆ ଭିଡ଼ିଓ ସାଙ୍ଗେ ବହୁତ ଜଲ୍ଦି ଆପଣମାନଙ୍କୁ ଭେଟୁଛେଁ। ହେତ୍କି ବେଲେ ତକ୍ ମୁଇଁ ରହୁଛେଁ। ଧନ୍ୟବାଦ, ନମସ୍କାର।